ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ଆଉ ଆଜି ମୋର୍ ଛୋଟ୍ ବ୍ଲଗ୍ଟେ। ଆଉ ଆଜି ସବୁଦିନ ବାଗିରେ ଆଜି ବି ସମସ୍ତେ ଆମ ଘର୍ ପାଖରେ ଆଣ୍ଟି, ମୋର୍ ମା, ଆଉ ଆମର୍ ବାବୁ କୃଷ୍ଣା ଆଉ ମୁଇଁ ଚାଲିବାକୁ ଯେ ହେନ୍ତା ବି ସେ 4 ବଜେନୁ ଉଠି ଯାଉଛେ ବେଲେ, ହେଥିର୍ ଲାଗି ମୁଇଁ ବି ତାକେ ନେଇ ଯାଏସିଁ ବୁଲାବାର୍ ଲାଗି, ଯଦି କମ୍ ଥଣ୍ଡା ଥିବା ଯଦି। ଆଉ ଦେଖୁନ୍ କେତେ ସୁନ୍ଦର୍ ଇ ଫୁଲ୍ ମାନେ, ମତେ ପୁରା ଏନ୍ତା ଲାଗ୍ସି, ବହୁତ ବଢ଼ିଆ ଲାଗ୍ସି ଫୁଲ୍ ମାନେ, ବାକି ସବୁ କଲର୍ର। ଆଉ ଇଟା ବାବୁକେ, ଟିକେ ଚାଲଲେ ତାକେ ଖେଲସି ପୁରା ବହୁତ ଉସତ୍, ତାମାନେ ଖେଲିକରି ତାମାନେ। କେତେ ବି ପୁରା ଗାଡ଼ିଥି ବସବା ବୋଲେ କି ଛାଡ଼ି ନାଇଁ ସେ, ଇନ ଖେଲୁଥିସି ବୋଲିକରି। ଆଉ ମୋର୍ ଭିଡ଼ିଓ କିଏ କରବା ବୋଲିକରି ଭାବଲି ଆଉ ନିଜେ ନିଜେ ଭିଡ଼ିଓ ଟିକେ କରି ଦେଖ୍ସି। ଆଉ ତାପରେ ମା ଘରେ, ମା କହିଲା, "ଫଟୋ ଟିକେ ମୋର୍ ଉଠା ତ, ଆଉ ଭିଡ଼ିଓ ଟିକେ କର ତ" ବୋଇଲା। ଉଠାଲି, ଦୁର୍କୁଟା ଫଟୋ ବି ଉଠାଲି। ଆଉ ଭିଡ଼ିଓ ବି ଦୁର୍କୁଟା ତାର୍ ବନେଇ ଦେଇଛେଁ, କାଏଁଯେ କି ମୋର୍ ମା'କେ ବହୁତ ଭଲ୍ ଲାଗ୍ସି ଫଟୋ ଉଠାବାର୍ ଲାଗି। ପୁରା ଏକ୍ସପର୍ଟ, ମୋର୍ ମା'କେ ବହୁତ ପସନ୍ଦ ଫଟୋ ଉଠାବାର୍ ଲାଗି, ହେଥିଲାଗି ମୁଇଁ ବହୁତ ଫଟୋ ଉଠେଇସି ମୋର୍ ମା'ର। ବାବୁ ଭାବୁଛେ ମୋର୍ ଗାଡ଼ିକେ ଇଟା କେନ୍ତା କେନ୍କେ ନେଇଯାଉଛେ, ତ ନିଜେ ନିଜେ କେନ୍କେ ପଲେଇ ଯାଉଛେ ଏଟା। ଦେଖୁନ୍, ସୂର୍ଯ୍ୟ କେନ୍ତା ବଢ଼ିଆ ଦିଶୁଛେ ଇନୁ। ଇ ଜାଗାକେ ଆଏବ ବୋଲେ କିନି ପୁରା ଶାନ୍ତି ଲାଗ୍ସି, ବହୁତ ବଢ଼ିଆ ଲାଗ୍ସି ମତେ। ସକାଲେ ସକାଲେ ମାଇଣ୍ଡ ଫ୍ରେଶ୍ ହେଇଯାଇଛେ ତାମାନେ। ଆଉ ସକାଲେ ଚାଲଲେ ବି ବହୁତ ଦିହି ପା ବି ସବୁ ଭଲ୍ ରହୁଛେ, ବଢ଼ିଆ ଲାଗୁଛେ। ଆଉ ବାବୁ ବି ବହୁତ ଏନ୍ଜୟ କରସି ସକାଲୁ ଆସିକରି ମାର୍ ସାଙ୍ଗେ। ମାର୍ ସାଙ୍ଗେ ବହୁତ ବହୁତ ସାରା ଫଟୋ ଟେ ଉଠେଇଛେ। ଆଉ ଦେଖୁନ୍ କେତେ ଗୁଆ ହେଇଛେ, ପାଚି ଗଲାନ ପୁରା। ଖୁଜଲି ଗୁଟେ ଅଧେ ପଡ଼ିଥିବା କେନ୍, ଲେକିନ୍ ନାଇଁ ପଡ଼ି। ଆଉ ଦେଖାମା ନେକ୍ସଟ ଭିଡ଼ିଓରେ, ବାଏ ବାଏ।